ହ୍ୟାଲୋ ସାଙ୍ଗମାନେ, ଆର୍ଜେ ରସନାର ଡେଲି ଥଟ୍ସରେ ଆପଣମାନଙ୍କର ସ୍ୱାଗତ। ଆଜିର ଥଟ୍ ହେଉଛି କିଛିଟା ରିଲେସନସିପ୍ ଯାହା ଜାଗାରେ ସେ ହିଁ ବଡ଼। ଆମେ ସବୁବେଳେ ନିଜକେ ବଡ଼ କରସୁଁ ଆଉ ସାମନା ବାଲାକେ ଛୋଟ କରସୁଁ, ବଟ୍ ସେନ୍ତା ନାଇଁ ହୁଏ। ତାର୍ ଜାଗାରେ ସେ ବଡ଼, ଆମର୍ ଜାଗାରେ ଆମର୍ ବଡ଼। ତ ଆଜି ମୁଇଁ କହେମି ଗୋଟେ ଦେବରାନୀ ଆଉ ଜେଠାନୀର ବିଷୟରେ, ହେଲା। ମୋଷ୍ଟଲି ଦେବରାନୀ ମାନେ କହେସନ୍ ଯେ ଆମର୍ ଶାଶୁ ଶ୍ୱଶୁରକେ ଆମେ ସମ୍ଭଲାଉଛୁଁ, ତମେ କିଛି ନାଇଁ କରି, ତମେ କିଛି ନାଇଁ ସମ୍ଭଲାବାର୍ ବୋଲିକରି। ତ ସେହି ଦେବରାନୀ ମାନକର୍ ଲାଗି ମୋର୍ କଥା ଇଟା ଏ, ମୋର୍ ମେସେଜ୍ ଇଟା ଏ ଯେ ଯେତେବେଲ୍ ତକ୍ ତମେ ନାଇଁ ଆସିଥାଇ ନା, ସେତ୍କି ବେଲ୍ ତକ୍ ତମର୍ ଜେଠାନୀ ହିଁ ତମର୍ ଶାଶୁ ଶ୍ୱଶୁରକେ ସମ୍ଭାଲୁଥିଲେ। ଆଉ ଜେଠାନୀ ମାନେ ଏଇ କଥା କହେସନ୍ ଯେ କାଏଁ ଯେ ନାଇଁ ସମ୍ଭଲାବୁ, ତୁଇ ସମ୍ଭଲାବୁ, ସୁନିଶ୍ଚିତ ଭାବରେ ସମ୍ଭଲାବୁ, ଆମେ ବହୁତ ବଡ଼ ବଡ଼ କାମ କରିଛୁଁ, ଏବେ ତୁଇ ବି କର୍। ସେନ୍ତା କିଛିଟା ଜେଠାନୀ କହେସନ୍। କିନ୍ତୁ ସେହି ଜେଠାନୀ ମାନକେ ମୁଇଁ ଏଇ କଥା କହେମି ଯେ ତମେ ତ ତମର୍ ଶାଶୁ ଶ୍ୱଶୁର ଷ୍ଟ୍ରଙ୍ଗ ଟାଇମ୍କେ ସମ୍ଭଲାଲ, ଓକେ, ଯେତେବେଲେ ସେମାନେ ଚାଲି ବୁଲି ପାରୁଥିଲେ, ଯେତେବେଲେ ସେମାନେ ନିଜର୍ କାମ ନିଜେ କରି ପାରୁଥିଲେ, ୟା ଫିର୍ ଯେତେବେଲେ କହବ ବେଲେ ସେମାନେ ଠିକ୍ ଠାକ୍ ଥିଲେ, ସେତ୍କି ବେଲେ ତମେ ସେ ଜିନିଷ୍କେ ସମ୍ଭାଳୁଥିଲ। କିନ୍ତୁ ତମର୍ ଦେବରାନୀ ଯେନ୍ ଅଛେ, ସେ ତ ତାକର୍ ବୁଢ଼ାପାକେ ସମ୍ଭାଲୁଛେ। ତାକର୍ ବୁଢ଼ାପାରେ ଗୁଟେ ପର୍ସନ୍ ଯେନ୍ ସବୁ ଜିନିଷ୍ କରସି, ସେ ସବୁ ଜିନିଷ୍କେ ସେ ସମ୍ଭାଲୁଛେ। ତ ସିଏ ତାର୍ ଜାଗାରେ ଠିକ୍। ଦେବରାନୀ ମାନେ କହେସନ୍ ଯେ ଆମେ କେତେ କଥା ଶୁନିକରି ଇ ସବୁ ଜିନିଷ୍ କରୁଛୁ, ତମେ ସେତ୍କି ନାଇଁ କରିପାର। ତ ସେହି ଦେବରାନୀ ମାନକର୍ ଲାଗି ମୁଇଁ କହେମି ଯେ ମୁଇଁ ଯେନ୍ତା କି ଏବେ କହେଲି ଯେ ଶାଶୁ ଶ୍ୱଶୁର ଠିକ୍ ଥିଲା ଟାଇମ୍ରେ ବଡ଼ ବୋହୂ ମାନେ ତାଙ୍କୁ ସମ୍ଭାଲୁଥିଲେ କି ଇଟା କରୁଥିଲେ ବୋଲି, ତ ଠିକ୍ ହେନ୍ତା ଯେତେବେଲେ ଶାଶୁ ଶ୍ୱଶୁର ଷ୍ଟ୍ରଙ୍ଗ ଥିସନ୍ ନା, ଯେତେବେଲେ ଶାଶୁ ଶ୍ୱଶୁର ବହୁତ କଥା କହି ଜାନସନ୍ ନା, ଯେତେବେଲେ ଶାଶୁ ଶ୍ୱଶୁର ପୁରା ନିଜର ଉପରେ ଘମଣ୍ଡ ଥିସି ନା, ହେତ୍କି ବେଲେ ହେ ବଡ଼ ବୋହୂ ମାନେ ହିଁ ସମ୍ଭଲାସନ୍। ହେଲା, ତାଙ୍କର୍ କଥା ଶୁନସନ୍, ତାଙ୍କର୍ ଝଗଡ଼ା ସହେସନ୍, ତାଙ୍କର୍ ଅର୍ଦଲି ସହେସନ୍ ସବୁ। କିନ୍ତୁ ଦେବରାନୀ ମାନକର୍ ଟାଇମ୍ ଆସିଗଲେ ବେଲେ ସେହି ଶାଶୁ ଶ୍ୱଶୁର କାଁ ହେଇଯାଏସନ୍, ଛୁଆ ଯେନ୍ତା ହେଇଯାଏସନ୍, କମ୍ ବୁଦ୍ଧି ଜ୍ଞାନ ହେଇଯାଏସି, ବୁଢ଼ାପାରେ ପଲେଇ ଆଏସନ୍। ତ ଶାଶୁ ଶ୍ୱଶୁର ଅନୁସାରେ ଦେବରାନୀ ମାନେ ନି ଚଲନ୍, ଦେବରାନୀ ମାନକର୍ ଅନୁସାରେ ଶାଶୁ ଶ୍ୱଶୁର ଚଲସନ୍। ତ କହେବାର୍ ମାନେ ଇଟା ଏ ଯେ ଦେବରାନୀ ହଉ କି ଜେଠାନୀ ହଉ କି ଅନ୍ୟ ଯେକୌଣସି ରିଲେସନସିପ୍ ହଉ, ଯାହାର୍ ଜାଗାରେ ସିଏ ବଡ଼ ଏ, କିଏ ବେଶୀ ନାଇଁ କରି କି କିଏ କମ୍ ନାଇଁ କରି, ତ ଆମେ ଆପସ୍ରେ ମିଶିକରି ଥିବାଟା ଏ। ସାମନା ବାଲା କାଣା କରୁଛେ ତାର୍ ବିଷୟରେ ଆମକେ ଭାବବାଟା ନୁହେଁ, ସେ ଆମେ ଯାହା କଲୁ ତାହା କେତେ ଭଲ୍ ସେ ବିଷୟରେ ଆମକେ ଚିନ୍ତା କରବାର୍ କଥା। ଭଲ୍ ଲାଗିଥିଲେ କମେଣ୍ଟରେ ଜରୁର କହେବ।